ଆଜି ତ ଇଟା ଗଲା ରାତି ଯେନ୍ଟା ଇଟା ଥିଲୁ ଇଟା ଆମର୍ ଟୋପ୍ ଖଲିଆପାଲିରେ। ଆଉ ଇଟା ତ ଯେନ୍ଟା ହଉଛନ୍ ଆମର୍ ନିଜର୍ ନିଜର୍ ସମ୍ପର୍କୀୟ ଲୋକମାନେ, ଆଜି ମୋର୍ ମାମୁଁ ଅଛନ୍, ଆଉ ଆଜି ଦାଦାମାନେ ସଭେ ଅଛନ୍, ପାଖେ ଯେନ୍ଟା ଅଛନ୍ ମା ସମଲେଇ ମା'ଙ୍କର୍ ପାଦ ତଲେ ଆମେ କୋଟି ପ୍ରଣାମ କରୁଛୁଁ ଆମର୍ ଦିବ୍ୟ ମାହେଶ୍ୱରୀ ତରଫରୁ। ତଥାପି ଅନେକ ଅନେକ ଦେବୀ ଦେବତା ଇନେ ଅଛନ୍, ତାଙ୍କର୍ ପାଦ ତଲେ ଆମେ ଅନେକ ଅନେକ ମୁଡ଼ିଆ ମାରୁଛୁଁ। ଆଜି 2 ନମ୍ବର ରାତିରେ ଆଜି ଯେନ୍ଟା ଇ ଗାଁରୁ ଯେନ୍ଟା ବାହାରମୁ ଟୋପ୍ ଖଲିଆପାଲିରୁ, ଆଜି ହଉଛେ ଆମର୍ ବର୍ତ୍ତମାନ ଆମର୍ ପୂଜାରୀ ଆଜ୍ଞାକୁ ଟିକେ ପଚରୁଁ। ଆଜ୍ଞା, ନମସ୍କାର। ନମସ୍କାର। ଆୟୁଷ୍ମାନ ଭବ, ସର୍ବାରିଷ୍ଟ ଜୟ ମା ସମଲେଶ୍ୱରୀ, ସର୍ବ ଶୁଭ କର। ବୋଇଲେ ଆପଣଙ୍କୁ ଆମର ପ୍ରୋଗ୍ରାମଟା କେନ୍ତା ଲାଗଲା, ପୂଜାରୀ ମହାଶୟ? ମୁଇଁ ନାଇଁ ଦେଖିଥିଲେ ବି ମୁଇଁ ଇଠାନେ ଶୁନିକରି ମୋର୍ ମନ ଖୁସ ଲାଗିଗଲା। ଆଜ୍ଞା, ଆଜ୍ଞା। ଆର୍ ମୁଇଁ ଯାଇକରି ସମସ୍ତଙ୍କୁ ତାର୍ ମାନେ ପ୍ରଦାନ କଲି। ଆଜ୍ଞା। ଆର୍ ମୁଇଁ ସିଙ୍ଗଲ କରି ଗୁଟେ ଅନ୍ନକୋଟଟେ ଦେବାର୍ ଲାଗି, ଆଜ୍ଞା, ଆଜି ମୁଇଁ କହିଲି, ବାବୁରେ, ଆଜ୍ଞା, ରଖିଦିଅ। ଆଜ୍ଞା, ଆଜ୍ଞା। ଯେ ଆଜି ମାନେ ଆଜ୍ଞା, ପିଲାମାନଙ୍କୁ ଆଜ୍ଞା। ସବେ ଅସୁନ୍ଦରା ହେଇଛେ ବୋଲଛନ୍, କାଣା ହେଇଛେ ବୋଲଛନ୍, ରହିପାରବ କାଏଁ ଆଜିକା ତମର ଲାଗି ଇହାଦେ ରନ୍ଧା ବଢା ହେବା, ଖାଇକରି ଯିବ। ବର୍ତ୍ତମାନ ଆସୁନ୍ ଆମର୍ ଦାଦା ନେ କଥା ଟିକେ ହେମା। ଦାଦା, ନମସ୍କାର। ନମସ୍କାର ଭାଇ। ଯେ ଆମର ପ୍ରୋଗ୍ରାମଟା କେନ୍ତା ଲାଗଲା ଦାଦା ତମକୁ? ବହୁତ ବହୁତ ଖୁସି ଲାଗଲା। ଆମର ହଉଛେ ଟୋପ୍ ଖଲିଆପାଲି। ଦାଦା। ଏଇଟା ହଉଛେ ଗୋଟପଡ଼ା। ଦାଦା। ଆମର ଗଣାପଡ଼ା। ହଁ ଦାଦା। ଆମର ଗୁଟେ ଗୋଟପଡ଼ା ବୋଲି ତାର ନାଁ ଅଛି। ହଁ। ବୁଢ଼ା ମାନେ, ଆମର ବାପା ମାନେ, ଅଜା ମାନେ ଦେଇ ଦେଇଛନ୍ ବୋଲି ଆମେ ଗୋଟପଡ଼ା ବୋଲଛୁ। ହଁ, ହଁ। ନାଇଁ ତ ଏଇଟା ହଉଛେ ଆମର ଗଣାପଡ଼ା। ହଁ। ଆଉ ଯୋଉ ଗୁଟେ ଗଣାପଡ଼ା ଅଛି ଆମର ତଲିପଡ଼ା। ଆମେ ଦୁହି ପଡ଼ା ମିଶିକରି ଆମେ ଯାତ୍ରା କରସୁଁ। ହଁ, ହଁ। ପୁରା ଆମକୁ ଅତି ଉତ୍ତମ ଲାଗଲା। ଏଇଟା 3 ନମ୍ବର ବରଷରେ ଯେତ୍କି ଖୁସି ହେଇଛନ୍ ଆମର ଯାହା କମିଟି, ଯାହା ଗାଁ, ହଁ, ଏତ୍କି ଦିନ ତକ୍ ଆମେ ଯାତ୍ରା କଲୁ, ଏତେ ଖୁସି ନାଇଁ। ହଁ ଦାଦା। ଏତେ ଖୁସି ହେଇଛନ୍ ଯେ ଆମକୁ ବହୁତ ଅତି ଉତ୍ତମ ଲାଗିଛେ। ମା'ଙ୍କର ଜୟ ମା ସମଲେଶ୍ୱରୀ କି ଜୟ। ଆଉ ତା ସାଙ୍ଗେ ସାଙ୍ଗେ ମୋର୍ ମାମୁଁ ଅଛନ୍। ମାମୁଁ, ନମସ୍କାର। ଆଉ ଆମର୍ ପ୍ରୋଗ୍ରାମଟା ତ ପହଲା କରି କଣ୍ଟାକ୍ଟ ତମେ କରିଥିଲ ମାମୁଁ। ଆଜ୍ଞା ମାନଙ୍କର ସାଙ୍ଗେ ଯେନ୍ଟା ମୋର୍ ମାନ୍ୟର ଦାଦା ମାନେ ହେବେ ଆର୍ କାକା ମାନେ, କାଣା କାଣା ବୋଲମି ତମର ଥ୍ରୁରୁ। ଆଉ ପ୍ରୋଗ୍ରାମଟା କେନ୍ତା ଲାଗଲା ମାମୁଁ? ଭଞ୍ଜା ପ୍ରୋଗ୍ରାମଟା ଏକ ନମ୍ବର ହେଲା। ହଁ ମାମା। ମା ମାହେଶ୍ୱରୀ ଦଣ୍ଡ ନୃତ୍ୟ, ଟୁକେଲ ଦଣ୍ଡ ନୃତ୍ୟ। ହଁ ମାମା। ଆମେ ଆପଣଙ୍କୁ ତୁମର ଦେଖିକରି, ହଁ, ଆମେ ବିନା ଦେଖିଛୁ କ୍ୟାମେରା ଥି, ବିନା ଯାଇ ଫିରି ଆଡଭାନ୍ସ ଦେଇକରି, ହଁ, ହଁ, ହଁ। ଆମର ସୁଯୋଗ କଲେ, ହଁ। ଆପଣ ମାନେ ଆସିକରି ଆମକୁ ଆଶୀର୍ବାଦ, ଭକ୍ତ ବ୍ୟକ୍ତି, କଳା ପ୍ରେମୀ, ସାହିତ୍ୟ ପ୍ରେମୀ, ହଁ, ମା ବହେନ, ଝି ମାନଙ୍କୁ ଶାନ୍ତି ଶୃଙ୍ଖଳା କରି ଆରାମସେ ଆମକୁ ଅଂଶଦାନ କଲେ। ହଁ, ହଁ। ଆମକୁ ବହୁତ ଖୁସି ଲାଗୁଛେ। ହଁ। କେନ୍ସି ବର୍ଷ ଏନ୍ତା ନା ହୋଇଥାଏ। ହଁ, ମାମା। ଏଥର ଆମକୁ ବହୁତ ଖୁସି ଲାଗୁଛେ। ହଁ, ମାମା। ବହୁତ ଯାହିଁ ଯିବ ଏନ୍ତା ଜୟଯୁକ୍ତ କରୁଛନ୍ ମା। ହଁ। ଦଣ୍ଡ ନୃତ୍ୟ ଉପରକେ ଉପରକେ ଯାଉଛେ। ହଁ, ମାମା। ଆମର ମା'ଙ୍କ ଆଶୀର୍ବାଦ ଥାଉ, ହଁ। ଆମର ପଡ଼ାବାସୀଙ୍କ ଆଶୀର୍ବାଦ ଥାଉ। ଆରେ। ଏତିକି ମୁଇଁ କହୁଛେ, ଜୟ ମା ସମଲେଶ୍ୱରୀ କି। ଜୟ। ଆରେ ଏଇଟା ପାଖେ ଆମର ଆଜ୍ଞା ମାନେ ଅଛନ୍। ଆଉ କମିଟି ଆଜ୍ଞା ମାନେ ଏଇଟା ଯେନ୍ତା ଅଛନ୍। ମୁଇଁ ତ ଆମର ତ ସମ୍ପର୍କୀୟ ଲୋକମାନେ, ମୁଇଁ କାଣା ମାନ୍ୟ କରମି ଯେ କହି ଟିକେ ନି ପାରେ ଆଜ୍ଞା ମାନଙ୍କୁ। ଆଜ୍ଞା ମାନେ କାଣା କହୁଛନ୍? ଆପଣ ମାନଙ୍କୁ କେନ୍ତା ପ୍ରୋଗ୍ରାମ କେନ୍ତା ଲାଗଲା ଆଜ୍ଞା? ଭଲ୍ ଲାଗଲା ଆଜ୍ଞା। ଆଜ୍ଞା, ଆପଣ ମାନଙ୍କୁ ଏନ୍ତା ଆଶୀର୍ବାଦ ଆମର ଉପରେ ସବୁବେଳେ ଥାଉ ଆଜ୍ଞା। ଆଉ ଆଜି ପାଖେ ଅଛନ୍ ଆମର ଆଜ୍ଞା ଘରେ। ଟିକେ ଦେଖୁନ୍। ଗନ୍ତିଆ ଆଜ୍ଞା। ଆଜ୍ଞା। ଆମର ଗନ୍ତିଆ ଆଜ୍ଞାକୁ ଆମେ, ଗନ୍ତିଆ ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ପ୍ରୋଗ୍ରାମଟା ଆମର ଯେନ୍ ଡାକିଥିଲେ, କେନ୍ତା ଲାଗଲା ସାର୍? ଆଜ୍ଞା, ଦଣ୍ଡ ନୃତ୍ୟ ତ ବହୁତ ଅତି ଉତ୍ତମ ହେଇଗଲା। ଆଜ୍ଞା। ଆମର ମା ସମଲେଶ୍ୱରୀ, ଆମର କମିଟି ଯେତିକି ପିଲା ଅଛୁ, ଆଜ୍ଞା, ଆଜ୍ଞା। ସବେ ଅତି ଉତ୍ତମରେ ଅଛୁ। ଆଜ୍ଞା। ଆର୍ ସବୁ ବହୁତ ବହୁତ ଖୁସି ଲାଗଲା। ଆଜ୍ଞା। ଯେ ଏନ୍ତା ଦଣ୍ଡ ନୃତ୍ୟ ଆମର 3 ବର୍ଷ ହେଇଗଲା, ଆଜ୍ଞା, ଯେ ନାଇଁ ହୁଏ। ହଁ ସାର୍। ଲେକିନ୍ ବର୍ତ୍ତମାନ ବହୁତ ବଢ଼ିଆ ହେଲା। ଆପଣ ମାନଙ୍କର ଆଶୀର୍ବାଦ, ମା'ଙ୍କର ଆଶୀର୍ବାଦ ଆଜ୍ଞା। ଆପଣ ଜୟ ମା ସମଲେଶ୍ୱରୀ। ଜୟ ମା ସମଲେଇ। ଜୟ ମା ସମଲେଶ୍ୱରୀ। ପାଖେ ଅଛନ୍ ଏଇଟା ଯେନ୍ତା ଆମର ମା ଅଛନ୍, ତାରପରେ ଆଜ୍ଞା ମାନେ ବି ଅଛନ୍। ଜୟ ମା ସମଲେଶ୍ୱରୀ। ଜୟ ମା। ବହୁତ ବଢ଼ିଆ ହେଲା ଦଣ୍ଡ ନୃତ୍ୟ, ପୁରା ଏନ୍ତା ଦଣ୍ଡ ନୃତ୍ୟ ମୁଇଁ କେବେ ନା ଦେଖିଥାଇ, ଆଉ ଫାର୍ଷ୍ଟ ଟାଇମ୍ ଏଇଟା ଦେଖିଲି। ଆଜ୍ଞା। ଆଉ ନାଟରୁ ଦଣ୍ଡ ନୃତ୍ୟ ବହୁତ ବଢ଼ିଆ ଲାଗଲା, ଏକ ନମ୍ବର ଲାଗଲା, ପୁରା ଫ୍ୟାଣ୍ଟାଷ୍ଟିକ, ପଇସା ବସୁଲ ପୁରା ହେଇଗଲା। ଆଜ୍ଞା, ଆଜ୍ଞା। ପୁରା। ବାବାଙ୍କ ଠାରେ ଆମେ ଅନେକ ଅନେକ ନତମସ୍ତକ କରୁଛୁଁ, ବଜରଙ୍ଗବାଲି। ଆଉ ଇଆଡ଼କେ ଆସ, ହେନକେ। ଆଜ୍ ସସ୍ମିତା ରାଧା ନେ ପଦେ କଥା ହଉନ୍ ଦର୍ଶକ ବନ୍ଧୁ। ହେଲୋ ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କ ସସ୍ମିତା ପ୍ରଧାନ କହୁଛେ। ଆଜି 6 ତାରିଖ। ଆଜି ତ 6 ତାରିଖ। ଆଉ ଆଜି ଆମର୍ ଟୋପ୍ ଖଲିଆପାଲିରେ ଦଣ୍ଡ କରୁଥିଲୁ। ଯେନ୍ଟା 5 ତାରିଖ ଥିଲୁ। ଯେନ୍ଟା 5 ତାରିଖ ଥିଲୁ। ଆଜି ଯାଉଛୁ ଆମେ ଭୁଟଲିପାଲି ପାଖେ। ପଣ୍ଡୁରିପାଲି। ପଣ୍ଡୁରିପାଲି। ହଁ। ଆପଣମାନେ ଯେତେ ବି ମୋର୍ ଦର୍ଶକ ଦର୍ଶିକା ମୋର୍ ଭଲ ପାଇବାର ମତେ ଦଉଛନ୍, ଆପଣମାନେ ସେନକେ ପଳେଇ ଆସୁନ୍, ଦଣ୍ଡ ଦେଖମା, ଏନ୍ଜୟ କର୍ମା। ଆଉ ସସ୍ମିତା ରାଧା ଅଫିସିଆଲକେ ଆପଣମାନେ ନାଇଁ ଭୁଲବେ। ଆଉ ଗୁଟେ କଥା ଆଜ୍ଞା, ଯେନ୍ଟା କି ମୁଇଁ ଆମର୍ ମହିଲା ପାର୍ଟିନୁ ତାର୍ ମାନେ ଶିଖିଛେଁ, ସେ ଆଜ୍ଞା ମାନଙ୍କରନୁ ଆଜି ଭେଟ୍ ପଡୁଛୁ। ମତେ ତ ମାଉସୀ ବଲସନ୍ ସେମାନେ, ତାକୁ ମୁଇଁ ପୁଅ ବଲସି। ସେ ମୋର୍ ପୁଅ କାକଣା ତାକର ମୁଖୁ ଦି ପଦ୍ କହେବେ। ଆ, କହ ବୁଆ। କହ, କହ ଟିକେ। କହ ଟିକେ। କହ, କହ ଟିକେ।